Good morning friend, welcome to my mini vlog. ମୁଇଁ ପଲେଇଲି ଆମର୍ ଗାଁର ବନ୍କେ ଗାଧି। କାଁ ହେଲା କି ମୁଇଁ ଆଜ୍ ଡ୍ୟୁଟି ଯିବାର ଅଛି ତ, ହେଥିଲାଗି ଆମର୍ ଗାଁର ବନ୍କେ ମୁଇଁ ଗାଧି ପଲେଇ ଆଇଲି। ଆର୍ ଦେଖ, ଆମର୍ ନୂଆ ନୂଆ ପିଚୁ କେନ୍ତା, ଫେନ୍ ଏଟା ପିଚୁ ହେଇଛେ ନୂଆ ନୂଆ, ମସ୍ତ ଦିଶୁଛେ ପିଚୁ। ଫେନ୍ 5 ବରଷ ଯେଟା ଯିବା, ଯେନ୍ ହିସାବ୍ ପିଚୁ ହେଇଛେ ନି, 5 ବରଷ ପୁରା ପଲେଇ ଯିବା। ଆର୍ ମୁଇଁ ଇଟା ପଲେଇ ଆଇଲି ଆମର୍ ଗାଁର ବନ୍କେ। ବନର ରାସ୍ତା ଦେଖ କେନ୍ତା ହେଇଛେ ଯେ, ବହୁତ କେଚଡ଼ା ହେଇଛେ ବନର ରାସ୍ତା। ଗାଡ଼ି କାଣା ଚଲାବ ହୋ, ଗାଡ଼ି ପୁରା ବନ୍କେ ବି ଢୁକେଇ ନେବ ଯେନ୍ ହିସାବେ କେଚଡ଼ା ହେଇଛେ ଯେ। ଆର୍ ବର୍ଷା ମର୍ଷା ତ ଆସି ନା ପାରେ ହୋ, ଯେନ୍ ହିସାବେ କାଦୋ ହେସି ଯେ, କାଣା ଗାଡ଼ି ଆନବ ବର୍ଷା ମର୍ଷା, ବର୍ଷା ମର୍ଷା ଆନି ନା ପାର ଗାଡ଼ି, ଯେନ୍ ହିସାବେ କାଦୋ ହେଇଥିସି ଯେ। ଆର୍ ମୁଇଁ ଗାଡ଼ି ଗୁଡ଼ା ରଖି ସାରିଲି, ଆର୍ ମୁଇଁ ବାହାରି ପଡ଼ିଲି ଆମର୍ ଗାଁ ଘାଟ୍କେ। ଦେଖୁଛନ୍ କି ନି, ପଛଆଡ଼େ ଧାନ୍ କେନ୍ତା ହେଇଛେ, ଯେନ୍ ନମ୍ବର ଧାନ୍ ହେଇଛେ। ଆର୍ ଆମର୍ ଗାଁର ମନ୍ଦିର୍ ଅଛେ, ଶିବ ମନ୍ଦିର୍ଟେ, ଛୋଟ୍ ମନ୍ଦିର୍ଟେ ଅଛେ, ଦେଖୁଛନ୍ କି ନି, ମନ୍ଦିର୍ ଦିଶୁଛେ। ଆର୍ ପାଏନ୍ ତ ଆଁଠେ ଲେଖା ଅଛେ ହୋ, ସବୁଆଡ଼େ ପାଏନ୍ ଶୁଖିଗଲାନ, ଖରା ମାସ୍ ତ, ହେଥିଲାଗି ପାଏନ୍ ପୁରା ଶୁଖିଗଲାନ। ଆର୍ ଦେଖୁଛ କି ନି, ଆମର୍ ଗାଁର ମନ୍ଦିର୍ କେଡ଼ିଟେ ଅଛେ ଯେ, ଛୋଟ୍ଟେ ମନ୍ଦିର୍ ଅଛେ। ଆର୍ ପାଏନ୍ ଦେଖ, ଆର୍ ପାଏନ୍ ଉଠି ଗଲାନ ହୋ, କାଁ କର୍ମା କହ, ଖରା ମାସ୍ ତ। ଆର୍ ମୁଇଁ ଗାଧି ଗୁଧା କରି ବାହାରି ପଡ଼ଲି କାମ୍ ସାଇଡ୍। ଇଟା ହଉଛେ ଆମର୍ ହନିକମ୍, ଆମର୍ NH ଅଛେ, ପୁରା NH ପୁରା ଲାଗିଛେ ହୋ, ଯେନ୍ଟା କି ଗୋଶାଲା ନ ଅଛେ ହନିକମ୍, ପୁରା ରୋଡ୍ ତରା ପୁରା ଲାଗିଛେ, ଦେଖୁଛ କି ନି? ଏରା ଗାଡ଼ି ମାନେ ପୁରା ସିଆଡ଼େ ଯାଉଛେ। ଆର୍ ଇ ନକଲ କାଣା ଗୁଟେ ଭାବୁଛନ୍ ଯେ ଗାଡ଼ିକେ ଦେଖିକରି ମୁଇଁ ଭାବି ନାଇଁ ପାରଲି, ହଁ, ମା ହଁ, କାଣା ଭାବୁଛନ୍ ଯେ, ଆର୍ ଶୁଇ ପଡ଼ଲେନ ଭାବି ଭାବି। ଆର୍ ଦେଖୁଛନ୍, NH ପୁରା ଲାଗିଛେ ଆମର୍ ଜାଗା। ଇନକେ ମୁଇଁ କାମ୍ ଆଏସି ଡେଲି, ଆମର୍ ହନିକମ୍, ଇନ ହଉଛେ ଆମର୍ କାମ୍ ହଉଛେ। ଆର୍ ମୁଇଁ ବାହାରି ପଡ଼ଲି ଆମର୍ ହନିକମ୍ ଭିତରକେ, ଆସ ଦେଖମା କେନ୍ତା ଜାଗା ଯେ। ଆର୍ ମୁଇଁ ବାହାରି ପଡ଼ଲି, ଇଟା ଆମର୍ ମେନ୍ ଗେଟ୍। ଇଟା ହଉଛେ ଆମର୍ ମେନ୍ ଗେଟ୍ ଆଏ। ଇନ ସିକ୍ୟୁରିଟି ବସିଥିସି। ହେଲେ ସିକ୍ୟୁରିଟି ବସିଥିସି ହେଲା, ଲେକିନ୍ ଅଡ଼େ ନାଇଁ କବାଟ୍। ନିଜେ ନିଜେ ଅଡ଼ାବ କବାଟ୍, ଯିବ। ଦେଖୁଛ କି ନି, ମୁଇଁ ଇଟା ଗଲି ଆର୍ ନିଜେ କବାଟ୍ ଅଡ଼ାଲି, ଆର୍ ସେ ସିକ୍ୟୁରିଟି ସେନ ବସିଛେ। ଆର୍ ନିଜେ କବାଟ୍ ଅଡ଼ାଲି ଆର୍ ଭିତରକେ ଢୁକଲି। ଆର୍ ଜାଗା ଦେଖବ କେନ୍ତା ଅଛେ ଯେ, ମସ୍ତ ଜାଗା ହୋ, ବଢ଼ିଆ ଅଛେ। ଦେଖୁଛ, ଦୁଇ ଆଡ଼େ ଗାର୍ଡେନ୍ ଅଛେ, ଫୁଲ୍ ଗଛ୍ ଲାଗିଛେ, ବଢ଼ିଆ ଦିଶୁଛେ ବି ଜାଗା, ଏକ ନମ୍ବର ଦିଶୁଛେ ଜାଗା ହୋ। ଆର୍ ଇନ ସେ ଆମର୍ ବିହା ଭୋଜି ସବୁଟା ହେସି, ବରୁ ଭୋଜି ସବୁ ଭୋଜି ହେସି, ପାର୍ଟି ବି ଚଲସି ବୋଲେ ତ। ଆର୍ ମସ୍ତ ଗାର୍ଡେନ୍ଟେ ଅଛେ, ଦେଖ କେନ୍ତା ଗାର୍ଡେନ୍ ଦେଖ, ଇନ ସବୁ ହେସି ଭୋଜି, ବିହା, ଚୁରା, ବରୁ ଘର୍ ସବୁ ଇନ ହେସି, ଇ ଗାର୍ଡେନ୍ ନ। ବଢ଼ିଆ ଗାର୍ଡେନ୍ ହୋ, ଇନ ସବୁ କରସନ୍, ବଡ଼୍ ବଡ଼୍ ଲୋକ୍ ଆସନ୍ ଓ ବଡ଼୍ ବଡ଼୍ ପାର୍ଟି ହେସି। ଆର୍ ଜାଗା ମସ୍ତ ଅଛେ। ଆର୍ ଦେଖ, 2 ନମ୍ବର ଗେଟ୍କେ ଆମେ ଯିମା, ଯେନ କାମ୍ କର୍ମୁ। ପହଲା ଗେଟ୍ ତ ଦେଖଲ, ଏଟା 2 ନମ୍ବର ଗେଟ୍କେ ଆମେ ଯିମା। ଆସ ଦେଖ କେନ୍ତା ଅଛେ ଯେ। ଆର୍ ରାସ୍ତା ତ ମସ୍ତ ଅଛେ ହୋ, ବଢ଼ିଆ ଜାଗା ହୋ। ଯେ ବି ଆସ୍ବା ଦିନେ ଢୁକି ଦେଖବ, ମସ୍ତ ଜାଗା ଏ। ଦେଖୁଛନ୍, 2 ନମ୍ବର ଗେଟ୍, ଏଟା ଆମେ 2 ନମ୍ବର ଗେଟ୍ ଏଣ୍ଟ୍ରି କର୍ମୁ। ଆର୍ ଇଟା ଦେଖୁଛ କି ନି, ହେଟା ସୁଇମିଂ ପୁଲ୍ଟେ ହଉଛେ। ସୁଇମିଂ ପୁଲ୍ ପୁରା ନୁହେଁ ହୁଏ, ସୁଇମିଂ ପୁଲ୍ ହେଲେ ଦେଖମା କେନ୍ତା ଦିଶବା, ଏକ ନମ୍ବର ଦିଶୁଛେ ସୁଇମିଂ ପୁଲ୍। ଭଲ୍ ବନେଇଛନ୍ ତ ସୁଇମିଂ ପୁଲ୍। ଆର୍ ଇଟା ଆମର୍ ଇନ ଲାଇଟ୍ ଲାଗ୍ବା, ଲାଇଟ୍ ଲାଗି ଯାଇଛେ ଦୁଇ ଚାର୍ଟା, ଫେନ୍ ଲଗାମୁ ଲାଇଟ୍। ଆର୍ ଇଟା ଦେଖ ସୁଇମିଂ ପୁଲ୍ ଏକ ନମ୍ବର ଦିଶୁଛେ। ରହେଲି, ବାଏ ବାଏ।